ଇ ଘରନ ଖୁରିକିନା ମାଜି ମାଜି ମୋର୍ ଦିନ ସରିଗଲାନ, କେହେଁ ଖଟିଆ ନି, ଚାପେ ଶୁଖିଗଲିନ। ହେ, ପରକିଆ କୁକୁରା ମାନେ ସାନି ହଉଛନ କାଣା କେ ଯେ? ତମର ଘର ମାନକୁ ଚରି ନି ପାର ରେ, ଖାଲି ଆମର ଘରକେ ଚରି ମରି ହଉଛ ଯେ। ହେ, ହେ। ଏ ମତେ ଟିକେ ଦେ, ମୁଇଁ ତ ନାଇଁ ଦେ। ମୁଇଁ ନି ଦିଏ ବୋ। ମା ଗୋ, ମା ଗୋ, ତୋର ପୁଅ ବଡ଼ଟା ମତେ ସାଇକେଲ ଘାନା ଦେବା। ଇ ପୋଖରୀଟା ମାନେ ସବୁବେଲେ କଚର କଚର କରୁଛନ୍ ନା କାଣା କି? ଦେ ଦିନି ରେ ସାଇକେଲ ଘେ, ଏକଲା ବସି ମରୁଛନ ଯେ। ମୁଇଁ ନି ଦିଏ, ଏଟାକେ ଘିନି ଦେବ ନା। ହଁ, ତୋର ବୁଆ କମେଇ ଆନିକରି ଦଉଛେ ତ, ଯେ ତାହେଲେ ସାଇକେଲ ଗୁଟେ ଘିନି ଦେମି। ଇ ଦୁହି ପଟ କେହିଁ ଜନମ ହେଲେ ଯେ ପୁରା ପୁରି ଅଏଲାଟା। କେ ରକତ ଖରା କି କେନ୍ ଚୋର ବୁହି ନେତା, ଏ ଦୁହି ପଟ ପାପ ଜାତ। ଇନ କାଣା ଦାଁତ କେ ଦେଖଉଛେ, ଜାତ ବଲେ ରେ। ଏ ଆମେ ଦୁଇଟା ପରେ ଅଏଲା ଠାରେ। କାଣା ନା ଦୁହି ପଟ ଦାଁତ କେ ଦେଖଉଛେ, ପଢି ପୁଡା ଜାତ ବଲେ ନି ହେତା ରେ। ପଢି ହେଲେ କାଣା କରମୁ? ମୁନୁଷ ହେବ। ଆମେ ପଶୁ ଭେଲ। ପଶୁଟା ଭେଲ। ତମେ ଦୁହି ଜଣ ପୁରା ତ ପଶୁ ସେ ସମାନ ହେଇଗଲ ରେ। ପଢି ଯିବ ତ ଜଣ ହେଲେ ଗିନା ଖବଡ଼େ ଦେମି ପୁରା।